ଏ ମୋର୍ ସୁନ୍ଦରୀ, ଏ ମୋର୍ ପାଁରି ବୁଦା, ଏ ମୋର୍ ମେନକା, ମୋର୍ ଲୁଦଲୁଦା, ମୋର୍ ସୁନ୍ଦରୀ କନିଆ। ଚାଲ୍ ନି ଯେ ରେ, ଛୁଆ ଦର୍ ଜନେ ଜନମ୍ କର୍ମା। ନା ଗୋ, ମତେ ମେସିନ୍ ଭାବିଛ କେଁ ଗୋ? ମୁଇଁ ଦର୍ଜନ ଦର୍ଜନ ଛୁଆ ଜନମ୍ କରମି ଯେ, ମୋର୍ ଅଙ୍ଗ ପ୍ରତ୍ୟଙ୍ଗ ସବୁ, ମୋର୍ ସୁନ୍ଦରତା ସବୁ ଡାଉନ୍ ହେଇଯିବା। 12-12ଟା ଛୁଆ କିଏ ଜନମ୍ କରବା? ନାଇଁ, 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 ବିଲକୁଲ ନାଇଁ। କାଣା ନି ବୋଲୁଛୁ ରେ? ତୁଇ 12ଟା ଛୁଆ ଜନମ୍ କରବୁ ବଏଲେ କରବୁ। 80 ବରଷ୍ ଆଗରୁ ତ ସଭେ ଜନମ୍ କରୁଥିଲେ 10-10ଟା ଛୁଆ, 12-12ଟା ଛୁଆ। ତତେ କାଁ ହେଲା ଯେ ନି ବୋଲୁଛୁ? କର୍ମା ରେ 12ଟା ଛୁଆ ଜନମ୍। ତୁଇ ହଁ ବଲ୍। ଖୁଞ୍ଚେ ଦେମି ଯେ ହେନେ ଗଦେଇ ହେଇ ପଡ଼ବ। ଶୁନ୍ ତ ରେ କନିଆ, ଆମେ ଯେତେବେଲେ ବୁଢ଼ା ବୁଢ଼ୀ ହେଇଯିମା, ହେତେବେଲେ ଆମକୁ କେ ଯତନାବା? ଛୁଆ ପୁତା ଯଦି ଜନମ୍ କରିଥିମା 12ଟା ବଏଲେ ସଭେ ଯତନାବେ। ତୁଇ ମାନ ତ ରେ କନିଆ। ମାନି ଯା, ମାନି ଯା, କହୁଛେଁ ବୁଝେଇ, ମାନି ଯା, ମାନି ଯା, କହୁଛେଁ ବୁଝେଇ। ତୁଇ ମୋର୍ ହୀରା ଖଣ୍ ଆର୍ ମୁଇଁ ତୋର୍ ସୁନାର୍ ଘଏତା। ମାନ ତ ରେ ଧନ। ମୁଡ୍ ମୁଡା ଖରାପ୍ ହେଇଗଲାନ କେଁ ବୋଲୁଛେଁ। ରାଏତ୍ ବେଲିଆ ତ ଯାହା ଉତକୁଛ, ଉତକୁଛ, ନିଶା ଗଞ୍ଜେଇ ପିଉଛ, ମଦ୍ ପିଉଛ, ଆର୍ ଦିନ୍ ବେଲିଆ ଗଲେ ପାଗଲ୍ ହେଇଗଲନ ଭଲିଆ ଲାଗୁଛେ। ଛୁଆ, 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 ସେଟା ବି 12-12ଟା ଛୁଆ। ଜନସଂଖ୍ୟା ବୃଦ୍ଧି ପରେ ହଉଛେ। ଆଜକାଲି ଗୁଟେ ଦୁଇଟା ଛୁଆ ଜନମ୍ କରୁଛନ୍ ସଭେ। ଆର୍ ତମର୍ ମୁଡ୍ ଖରାପ୍ ହେଇଗଲାନ, ତୁମେ ଖାଲି 12-12ଟା ଛୁଆ, 12-12ଟା ଛୁଆ ହଉଛ। ଦେମି ଲାତେ ଯେ ତମର୍ ଗିଜ୍ ଲାଲ୍ ହେଇଯିବା। ଆର୍ ଜହ ଉତ୍ପାତ୍ ହେବ ବେଲେ ତମର୍ ନସବନ୍ଦୀ କରେଇ ଆନମି। ଆରେ, ମତେ ଚିହ୍ନିନି କିରେ? କ୍ଷମା କରିଦେ ରେ ମତେ, ମୁଇଁ ଖେଚଡ଼୍ କରୁଥିଲି। କାନ୍ ଖୁଲିକରି ଶୁନ ଘଏତା, ସପନେ ବି ଏନ୍ତା ଖେଚଡ଼୍ ନି କରବ। ମତେ ବାଏରି ବିଛୁ ଲାଗିଯାଏସି।